Everyone, good morning. ତ ଏଇଟା ଆମେ ଯାଉଛେ ଫୁଲ ତୁଳି। ଆସୁନ୍ ସାନ ଫୁଲ, ମାନେ ସରି, ଉଠୁନ୍ ସାନ ଫୁଲ ତୁଳି ଦେସୁଁ ବୋଲି ଭାବଲି। କାଲି ନା ବହୁତ ଜୋରେ ବର୍ଷା ହେଲା। ତ ଯାଏସି, ତୁଲିକିରି ଆସ୍ମି। ଆଉ ଫେର୍ ଆସ୍ଲେ ଫେର୍ ସେ ଯେନ୍ ଉପର ଯେନ୍ ଗଛ ଅଛେ, ଯେନ୍ ଭଗବାନଙ୍କର ଗଛ ବୃନ୍ଦାବତୀ ମା, ତ ସେଟାକେ ବି ଟିକେ, ଇଏ କାଣା କି ଟିକେ ସାଇଜ୍ କରିକି ଝାଡ଼ୁ କରିଦେବି। ତ ହେଥିର୍ ଲାଗି ଦେଖୁନ୍, ଇଟା କାଲିର୍ ଫୁଲ ବି ରହିଯାଇଛେ। ଭାବୁଛେଁ ଏତେ ଏତେ ଫୁଲ ହେନ୍ତି ନାଇଁ ଆନେ, ଟିକେ ନ ଆନବି, ଅଧିକା ନାଇଁ ଆନେ ଫୁଲ। ଗଛ ଗୁଟେ ନ ହେଇଛେ, ସେ ଗୁଭା ଟଗର ଯେନ୍, ମତେ ହେଟା ନ ଆକ୍ଚୁଆଲି ବେଶୀ ଭଲ୍ ଲାଗ୍ସି, ଆଉ କିଛି ଏତେ ଖାସ୍ ନାଇଁ ଲାଗେ। ତ ଯାଏସି ହେଟା ତୁଳି ଆନମି, ଆଉ ବାସିଟା ଏନ୍ତି କରିଦେସି, ଫିଙ୍ଗି ଦେସି ପୁରା। ଏଦେ ମଲି ଗଛ ବି ଅଛେ କାଁ ସେ, ନାଇଁ ହେଇ, କଢ଼ ନ ହେଇଛେ। ତ ଯାଉଛେଁ। ଦେଖୁନ୍, ଏଟା କେନ୍ତା ହେଇଛେ। ଆଉ କିଛି ଫୁଲ। ଲେମ୍ବୁ ବି ଦେଖୁନ୍ କେତେ ସାରା ହେଇଛେ। ନା, ନା, ହେନ୍ତା ଫୁଲ ନାଇଁ। ଟଗର ଫୁଲ ନେସି। ନା, କାଲି ନା ଅଧିକା ନେଇଯାଇଥିଲି। ତ ଚାଲୁନ୍ ଯିମା ଘରକେ। ତ ଗାଇଜ୍, ଯାଏସି ଉପରକେ ଟିକେ ସାଇଜ୍ କରିଦେବି, ଭଲ୍ କରିବି। ତ ଦେଖୁନ୍ ଆପଣମାନେ, ଝାଡ଼ୁ ଝୁଡ଼ା କରିଦେମା, ପୂଜା କରବାର ଅଛେ ନା, ହେଇଥିଲେ ଭଲ୍ ନାଇଁ ଲାଗେ। ଦେଖୁନ୍ କେନ୍ତା ଅଳିଆ ହେଇଛେ। ମୁଇଁ ଏନ୍ତି କରିକିରି ଇଟା ପୂଜା କରିଛେଁ। ଇଆଡ଼େ ମାନେ ବି କେନ୍ତା ଅବସ୍ଥା ହେଇଛେ, ସବୁ ମଇଳା ହେଇଛେ। ଇଟା ମାନେ ଝାଡ଼ୁ କରିଦେଇଛେ। ତ ଗାଇଜ୍, ଯେନ୍ତିକି ଆପଣମାନେ ଦେଖୁଛନ୍, ମୁଇଁ ସଫା କରୁଛେଁ ଇଟା ଛାତ ଉପରେ ଟିକେ, ପୂଜା କରମି ନା, ତ ସେନ୍ତିରେ ବି ବସବାକେ ହେସି, ବସିକି ପୂଜା କରବି। ତ ସବୁକେ ଇଟା ଟିକେ ଝାଟେଇ ଦେବି। ଆଉ ଏତେ ମଇଳା, ଏତେ ମଇଳା, କାଣା କହେମି, ବହୁତ ପୁରା ମଇଳା ଅଛେ। ଆଉ ଦେଖୁନ୍, ଇଟା ଧୀରେ ଧୀରେ ମୁଇଁ କାଢୁଛେଁ, ହେଲା, ସ୍ପିଡ୍ କରିଦେଇଛେଁ ଯେ ଏତେ ହେଲେ ଦେଖୁନ୍ ହେକା, ଏତ୍କିକେ ବି ବହୁତଟେ ଇଏ ହେଇଛେ, ମାନେ ସ୍ପିଡ୍ କରିକିରି ବି ବହୁତଟେ ମଇଳା ବାହାରଲା ନା, ତ ହେଥିର୍ ଲାଗି ତ ହେଟା ବି ଟିକେ ସଜେଇଦେବି। ହେଟା ବି ହିଆଡ଼େ ନେଇକିରି ଯାଇଥିଲେ ଭଲ୍ ହେଇଥିତା ଯେ, ହେଲେ ବୋଧେ ତାକର୍ କିଛି କାମ ଥିବା, ହେଥିର୍ ଲାଗି ମୁଇଁ ବି ନାଇଁ କହିନ, ତ କହିଦେମି କେବେ ଦିନେ ହେନ୍ତି। ସିଆଡ଼େ ବି ରଖିଦେଲେ ଭଲ୍ ହେତା। ଆଉ ଦେଖୁନ୍, ଇଟା ଭଗବାନଙ୍କୁ ବରଗଛ, ପିପଳ ଗଛ, ଇନେ ଆମର୍ ସାଇଡ଼୍ରେ ସେମାନେ ବି ରେଣ୍ଟରେ ରହେସନ୍ ତ, ସେମାନେ ଇଟା ପୂଜାପୂଜି ସବୁ କରିଥିଲେ। ତ ମତେ ବି ବଢ଼ିଆ ମିଳିଗଲା, ଆଉ ହେନ୍ତି ମାନେ ପୂଜା କରବାର ଇଏ ଚାନ୍ସ ମିଳିଗଲା, ଆଉ ବହୁତେ ଭଲ୍ ଲାଗଲା କି ମୁଇଁ ଭାବୁଛେଁ କି ମୁଇଁ ଅଲଗା ଗୁଟେ ତୁଳସୀ ଗଛ ଆନବି କହିକି। ଯେ ଏ ଭଗବାନକୁ ରଖି ପାରମି। କେନ୍ତା ମଇଲା ହେଇଛେ ରେ ବୁଆ, କିଟକିଟା ମଇଲା। ତ କାଁ ହେଲା କି ଅଲଗା ତୁଳସୀ ଗଛ ଆନବି କହୁଛେଁ। ଆକ୍ଚୁଆଲିରେ ଏଇ ତୁଳସୀ ଗଛ ନା, ଇଏ ମାନେ ମରିଗଲାନ ଆଉ ନାଇଁନ, ହେଲେ ବି ମୁଇଁ ପାଣି ଦଉଛେଁ। ହେଟା ଭଲ୍ ନାଇଁ ବୋଧେ, ଏନ୍ତି ତୁଳସୀ ଗଛ ଏନ୍ତି ମରଲାଟା ହେନ୍ତି ରଖବାର୍ ହେନ୍ତି ବୋଲିକରି ମୁଇଁ ଶୁନିଛେଁ ତ। ହେଲେ କେନ୍ତା ଯେ କିଏ ଜାନଛେ, ହେଲେ ମୁଇଁ ବି ଗୁଟେ ଶୀଘ୍ର ଗୁଟେ ଭଲ୍ଟା ଗୁଟେ ଅର୍ଡ଼ର୍ କରବି କହୁଛେଁ। କେନେ ରଖବି ଯେ ସେଟା ଚିନ୍ତା ଲାଗଲାନ, ନାହେଲେ ଇଟାକେ ସାଇଡ଼୍ କରିଦେମୁ ସେମାନଙ୍କୁ କହିକି, ସାଇଡ଼୍ ଘରେ ଜଣେ ଅଛନ୍ ତାଙ୍କୁ କହେବି, ଆଉ ନୂଆ ଯେନ୍ ମୁଇଁ ଆନବି, ସେଥିରେ ଆମେ ପୂଜା କରମୁ ଦି ଜଣ ଏକା, ହେନ୍ତି ବୋଲି ଭାବୁଛେଁ। ତ କାଁ କହେମା ଦେଖମା। ତ ଗାଇସ୍, ହେଟା ସବୁ ପୁଛିଦେଲି। ତ ଯାଉଛେଁ ଏବେ ମୁଇଁ ଏଟାକେ ଧୁଇଦେବୁ। ଦେଖୁନ୍ କେତେ ମଇଳା ବାହାରଲା, ଧୁଇଦେବି ଆଉ ତାରପରେ ଗାଧିବି। ତ ଆପଣମାନଙ୍କର ସାଙ୍ଗେ ଗାଧି କରି ଆସିଲେ କରି କଥା ଲାଗୁଛେ। ଏବେ ମୁଇଁ ଗାଧି କରି ଆସିଲି, ତ ଯାଏସି ପୂଜା କରବି। ଫାଷ୍ଟ ଫୁଲ ଟିକେ ଧୁଇଦେବି, ତାପରେ ପୂଜା କରବି। ତ ଯାଏସି, let's go start. ଖୁରି ଗିନାକେ ସବୁ ମାଜବାର ଅଛେ, ମାନେ ପୂଜାର। ତ ଚାଲୁ। ଗାଇସ୍, ଯେନ୍ତିକି ଆପଣମାନେ ଦେଖୁଛନ୍, ଇଟା ମୁଇଁ ସବୁ ମାନେ ଇଏ ପୂଜା ଥାଳି ନଉଛେଁ, ଏଟାକେ ସଫା କରବି। ତ ଫାଷ୍ଟ ମୁଇଁ ସବୁଦିନ ମାଜସି, ହେଲା, ମୁଇଁ ପୂଜା ଥାଳି ପୁରା ସବୁଦିନ ମାଜସି। ଆଉ ଯେତେ ବି ଥାଳି ମୁଇଁ ୟୁଜ୍ କରସି, ଯାହା ବି ୟୁଜ୍ କରସି ମୁଇଁ ପୂଜାରେ, ମୁଇଁ ସବୁ ସେଟା ମାଜସି, ମତେ ଭଲ୍ ଲାଗ୍ସି। ଆଉ ସେଟା ବି ଡେଲି ମାଜବାର୍ କଥା, ଯେହେତୁ ଆମେ ଡେଲି ମାଜିକି ନିଜେ ଖାଉଛାଁ, ତ ନିଜେ ଯେନ୍ତି ନୂଆଟା ସଫାଟା ସବୁବେଳେ ପିନ୍ଧୁଛାଁ, ତ ଭଗବାନଙ୍କୁ ବି ହେନ୍ତି ସଫା କରିକି ରଖବାର୍ କଥା। ତ ହେନ୍ତି ବି ମାଜସନ୍ ସମସ୍ତେ, ଯେ ଯେ ବି ପୂଜା କରସନ୍, ଯେ ଡେଲି ପୂଜା କରସନ୍, ସେମାନେ ତ ସିଓର ଏ କାମ କରୁଥିବେ। ଆଉ ଦେଖୁନ୍, ଇଟା ସବୁ ମାଜି ହଉଛେ, ଆଉ ମୁଇଁ ସର୍ଫରେ ହିଁ ମାଜୁଛେଁ। ଆଉ ଭଗବାନଙ୍କର ପୂଜା ଥାଳି ହେନ୍ତା ଆଉ କିଛି ଯଦି ଲିକ୍ୱିଡ଼ ଥିତା କହିଲେ ମୁଇଁ ସେଥିରେ ମାଜତି, ହେଲେ ମତେ ଜଣା ନାହିଁ। ଯଦି ଆପଣମାନେ କିଏ ଜାନଛନ୍ କହିଲେ, ପ୍ଲିଜ୍ ମତେ କମେଣ୍ଟରେ କହେବେ, ନାହେଲେ ତାର୍ ଲିଙ୍କ୍ ବି ସେୟାର କରିଦେବେ ମୋର୍ ଇନଷ୍ଟାଗ୍ରାମ ଆଇଡିରେ। ତ ମୁଇଁ, ହଁ, ଆଉ ଗୋଟେ କଥା କହିବି, ମୋର୍ ଇନଷ୍ଟାଗ୍ରାମ ଆଇଡିକେ ଯାଇକି ପ୍ଲିଜ୍ ଆପଣମାନେ ଫଲୋ କରିଦଉନ୍ ପ୍ଲିଜ୍। ଆଉ ମୋର୍ ଇନଷ୍ଟାଗ୍ରାମର ଆଇଡିର ନାଁ ହଉଛେ ସାଇନା ବେବ୍ସ। ମତେ ଭଲ୍ ଲାଗ୍ବା। ଆଉ ଯଦି ହେବା କହିଲେ ତ ମୋର୍ ଫେସବୁକ୍କେ ଯାଇକି ବି ଫଲୋ କରିଦଉନ୍। ତ ମୋର୍ ଫେସବୁକ୍ର ଆଇଡି ହଉଛେ ସାଇନା MK। ସେଟା ହେନ୍ତି ହେଇକି ରହିଯାଇଛେ, ତ ସେଟା ସାଇନା MK କରିଦେଇଛେଁ। ତ ପ୍ଲିଜ୍ ଯାଇକି ଫଲୋ ଟିକେ କରିଦିଅନ୍, ଭଲ୍ ଲାଗ୍ବା, ମତେ ଖୁସି ଲାଗ୍ବା ବହୁତଟେ। ଆଉ ଦେଖୁନ୍, ଇଟା ମୋର୍ ସବୁ ଧୁଆ ଧୁଇ ବି ସରିଗଲା, ତ ଇଟା ମୁଇଁ ଫୁଲ ବି ଟିକେ ଧୁଇଦେଲି, ଆଉ ପାଣି ବି ଇଟା ଧରିକି ଯିବି। ତ ଚାଲୁନ୍ ପଳେଇ ଆସ୍ମା ଭଗବାନଙ୍କର୍ ପାଖ୍କେ। ତ ଆଜି ନା ଇଟା, ମାନେ ଯେନ୍ ହେନ୍ତି ଏକା ପକେଇଥିଲି, ତ ଇଟା ରେଡ୍ କଲର୍ର ଯେନ୍, ସେ କାଣା କହେସନ୍ କି ହେତାକେ, ତ କାଣା ଗୁଟେ କହେସନ୍ ନା ଇଟାକେ, ରେଡ୍ କଲର୍ ଇଟା ଯେନ୍ ପକାସନ୍, କାଣା ଗୁଟେ କହେସନ୍, ଭୁଲି ଯାଇଛେଁ ମୁଇଁ କାଣା କହେସନ୍ ଯେ, ତ ସେଟା ଏଟା ପକେଇଦେଲି ଆଉ ଭଗବାନଙ୍କୁ ସମସ୍ତଙ୍କୁ ସ୍ଥାପନା କରିଦେଲି। ଆଉ ନା ହେନ୍ତି ମୁଇଁ ପକାବାର ଆଗରୁ ଟିକେ କର୍ ମାନେ ସରସ୍ୱତୀ ମା ଏନ୍ତିକିରି ପଡ଼ିଗଲେ ତ ମୁଇଁ ବହୁତ୍ ଡରିଗଲି, ବିଲିଭ୍ କରୁନ୍। ଯିଏ ପୂଜା କରସି ନା ସେ ଏକା ଜାନିପାରସି, ଭଗବାନଙ୍କନେ ଟିକେ କାଣା ବି ହେଲେ ନା ପୁରା ବହୁତ୍ ଖରାପ୍ ଲାଗ୍ସି। ତ ମତେ ବି ହେନ୍ତା ହେଲା। ଫେର୍ ଏକା ମୁଇଁ ଆଉ ଥରେ ଭଗବାନଙ୍କୁ ଗଙ୍ଗା ଜଳରେ ପୁରା ଇଏ ସ୍ନାନ କରେଇ ନେଲି, ଆଉ ତାର୍ ପରେ ଏଇଟା ପୂଜା କଲି। ତ ଆପଣମାନଙ୍କୁ କେନ୍ତା ଲାଗୁଛେ ମୋର୍ ପୂଜା କରବାରଟା? ତ ମତେ ତ ବହୁତ ଶାନ୍ତି ଲାଗ୍ସି। ତ ଏବେ ଚାଲୁନ୍ ଯିମା ବୃନ୍ଦା ମାଙ୍କୁ ପୂଜା କରି। ରେଡ଼ି କଲି ମୁଇଁ, ତ ଚାଲୁନ୍ ଯିମା। ଯେନ୍ତିକି ଆପଣମାନେ ଏବେ ଦେଖିଲେ, ମୁଇଁ ଏଇଟା ପୂଜା କରିବି ଇନେ, ମାନେ ତୁଳସୀ ଚଉରାରେ। ଆଉ ଆପଣମାନେ ପ୍ଲିଜ୍ କମେଣ୍ଟରେ କହିବେ ତ, ଯଦି ତୁଳସୀ ଚଉରା ଯଦି ଏନ୍ତି ମରି ଯାଇଥିବା କି ଶୁଖି ଯାଇଥିବା ବଲେ ସେନେ ପୂଜା କରସନ୍ କି ନାଇଁ ଯେ। ମତେ ହେନ୍ତା ଲାଗଲା, ହେଲେ ବି ମୁଇଁ ପୂଜା କରିଦଉଛେଁ, ଯେହେତୁ ପୂଜା କରସି କହିକି। ଆଉ ମତେ ନା ଯେ ପୂଜା କରସି ସେ ଏକା ଜାନିପାରବା କି ପୂଜା ନାଇଁ କଲେ କେନ୍ତା ଲାଗ୍ସି, ପୁରା ବିଲକୁଲ ଶାନ୍ତି ନାଇଁ ଲାଗେ, କିଛି ଗୁଟେ ଆଜି ଅଧୁରା ଅଛେ ଲେଖେନ୍ ଲାଗ୍ସି, ବହୁତ ନିଜକୁ ମନକେ ପାପ୍ ଛୁଇଁସି। ତ ହେଥିର୍ ଲାଗି ମୁଇଁ ଭାବୁଛେଁ ହେନ୍ତି, ଆଉ କାଁ କରବି ମୁଇଁ ନିଜେ ବି ଜାନି ନାଇଁ ପାରବାର୍ କେ। ଏବେ ମୁଇଁ ଦେଖିଲି ଆପଣମାନେ, ପୂଜା ବି କରି ସାରିଲି, ତ ଏବେ ଖାଲି ଯାଉଛେଁ ଟିକେ ପାଣି ଦେଇଦେବି ବାଟ ଘରେ। ଆଉ ଫୁଲ ବି ଇଟା ରଖିଦେବି। ତ ଯାଏସି ପାଣି ଆନିକେ ଆସ୍ବି। ଆଉ କେତେ ବଢ଼ିଆ କରି ବି ସଜେଇଥିଲି କାଲି ଦେଖୁନ୍, ମତେ ତ ବହୁତ ହି ସୁନ୍ଦର ଲାଗୁଛି। ଆପଣଙ୍କୁ କେନ୍ତା ଲାଗୁଛେ ଯେ ପ୍ଲିଜ୍ କହିବେ। ତ ଗାଇସ୍ ଦେଖୁନ୍, ଇଟା ନାସ୍ତାରେ ମା ଚକୁଳି କରିଛେ, ଆଉ ସେଟା ବି ପିଆଜ ଆଉ କଞ୍ଚା ଲଙ୍କା ଦେଇକି, ଆଉ ଟିକେ ତାର ସହିତ ଲୁଣ, ସରି, ଚିନି ବି। ମା ଆର୍ ମୁଇଁ ଏଟା ନାସ୍ତା କରୁଛୁ। ତ ଗାଇସ୍, ଏବେ ମୁଇଁ ଯାଉଛେଁ ଏଟା ଡ୍ରେସ୍ ଶୁଖେଇ। देखो ना प्यार, प्यार, प्यार। ପୂଜା କଲିକିରି ସବୁ ପାଣି ପୁରା ଆମର ତଳେ ପଡ଼ଲା। ପାଗ ହେଇଛେ, ବଢ଼ିଆ ପାଗ ହେଇଛେ, ବର୍ଷା ବି ହଉଛି ଟିକେ ଟିକେ। ବର୍ଷା ହଉଛେ, ଫିର୍ ବି ମୁଇଁ ଶୁଖେଇ ଦେଇଛେଁ। ହଉ ବର୍ଷା, ବର୍ଷାରେ ସବୁ, ବର୍ଷାରେ ବି ଥରେ ଡ୍ରେସ୍ ଭିଜୁ। ଏନ୍ତା ମାହୋଲ ମତେ ଦରକାର, ଏନ୍ତା କିଛି ଦରକାର ନାଇଁ ଆଉ ଲାଇଫ୍। କବାଟ ଖୋଲି ଦେଇଥିଲା, ମୁଇଁ ଭାବିଲି କି ଅଛନ୍ କି ଉପରେ କହିବାରୁ, ଦେଖିଲା ବେଲେ କେହି ନାଇଁନ। କବାଟ ଖୋଲିକି, ଡ୍ରେସ୍ ଶୁଖେଇକି କବାଟ ଖୋଲିକି ପଳେଇଥିଲା। ଦେଇଦେସି। ସଫା କରିଛେ ଆଜି, ପୂଜା କରିଛେ ଏଇଟା। ଏବେ ହଉଛେ ଟାଇମ୍ 1:55, ମାନେ 2 ବାଜବା। ତ ମା କାଣା ବନେଇଛେ, ଚାଲୁନ୍ ଦେଖମା। ଆଉ ମୋ ମୋବାଇଲରେ ବି ଚାର୍ଜ ନାହିଁ, ଯେହେତୁ ଆଜି ଛୁଟି। ମୁଇଁ ମୋବାଇଲ ଦେଖୁଥିଲି, ସରି, ଭିଡ଼ିଓ ମାନେ, ୟୁଟ୍ୟୁବ୍ ଭିଡ଼ିଓ ମାନେ ସବୁ ଦେଖୁଥିଲି। ତ ମା କାଣା ବନେଇଛେ ଯେ ଚାଲୁନ୍ ଦେଖମା। ମା ଆଜି ବନେଇଛି ପଖାଳ, ପଖାଳ ସହିତ ଟିକେ ବାଇଗଣ କାଣା କରିଛେ ଭଜା ନେଖେନ୍, ଆଉ ଏଇଟା ହଉଛି ପାମ୍ପଡ଼, ଆଉ ଏବେ ଏଇଟା ବଡ଼ି ବସିଛେ, ସବୁ ମିକ୍ସ ମ୍ୟାକ୍ସ କରି ବନେଇଛେ ଆଉ ଖାଇମା ଚାଲୁନ୍। ତ ଏବେ ମୁଇଁ ଆଜି ବି ଗୁଟେ ବାଇଟ୍ ନେଇ ଯାଉଛେ, ମତେ ଭଲ୍ ଲାଗୁଛେ ଏନ୍ତି। ସବୁ ମିକ୍ସ ମ୍ୟାକ୍ସ କରି ମା ଏଇଟା ରୋଷେଇ କରିଛେ। ତ ଦେଖୁନ୍, ଖାଉଛେଁ। ଏବେ ମୁଇଁ ଖାଇସାରିଲି, ତ ଏବେ ଟିକେ ବାଦାମ ଚିକ୍କି ଖାଇ ଦଉଛେଁ। ଏଇଟା ଆକ୍ଚୁଆଲି କିଣିକି ମୁଇଁ ଆଣିଥିଲି, ଆଉ ୟମ୍ମି ଲାଗୁଛେ, ଟେଷ୍ଟି ଲାଗୁଛେ। ତ ମୁଇଁ ଫାଲେ ଆଉ ମା ଫାଲେ, ଆଉ ଗୁଟେ ଏକା ଥିଲା, ଆଉ ବାକି ସବୁ ଖାଇ ଦେଇଥିନୁ। ତ ଏଇଟା ଗୁଟେ ଏକା ଅଛେ, ତ ଖାଇଦେମୁ ହାଫ୍ ହାଫ୍ କରି, ହେଲା। ଦେଖବା ଭିଡ଼ିଓ, କେଭେ ନାଇଁ ଖାଇ କାଁରେ ବୋଲିକି କହୁଥିବା, ମାନେ ଏନ୍ତିରେ କହିଦଉଛେ। ବ୍ଲଗ୍ ତ ବନାବାର ଅଛେ ନା, ହେଥିଲାଗି ଟିକେ ଇଣ୍ଟରେଷ୍ଟିଂ ବନଉଛେ ମୋର୍ ବ୍ଲଗ୍କେ। ଆଉ ଏଟାକେ ବି ଆମେ ଖୁସି ହେବାରଟା ଶିଖୁଛେଁ ମୁଇଁ, ଏଥିରେ ବି ଶାନ୍ତି ହେବାର୍ ଲାଗି। ବହୁତ ଟେଷ୍ଟି ଲାଗ୍ବା। ମୁଇଁ ବି ଖାଇ। ଉପରକେ ଡ୍ରେସ୍ ନେଇ ଆଇଛେ। କପଡ଼ା ଯେ ଶୁଖେଇଥିଲି ସେଟା ନେଇ ଆଇଛେ। ଇ ବୁଆ, ଝିଅମାନେ ଦିଶୁଛନ୍। ଝିଅ। ତ ଗାଇସ୍, ଝିଅମାନେ ଦେଖା ଯାଉଛନ୍, ଇନୁ ଦେଖବେ। ଦେଖବାର୍ ନାଇଁ ଇଆଡ଼େ। ପଲାଲେ। ଝିଅମାନଙ୍କୁ ପୁରା ତାକର୍ ଉପରେ ଦେଖାଯାଉଛି ସବୁ। ତ ଯାଉଛି, ମୁଇଁ ଏବେ ଟିକେ ସନ୍ଧ୍ୟା ଦେଇଦେବି। ଆଉ ଆପଣମାନଙ୍କ ସାଙ୍ଗେ ପରେ କଥା ହେବି। ଆଜିଟା ଏତେ ଖାସ୍ ନାଇଁ ଯାଏ, ସଣ୍ଡେ ଅଜବ ପ୍ରକାର ଯାଇଛେ। ତ ଯାଉଛେଁ ମୁଇଁ। ଯାଉଛେଁ ସନ୍ଧ୍ୟା ଦେଇ। ମୁଇଁ ପଳେଇ ଆସିଲିନ ଏଇଟା ସନ୍ଧ୍ୟା ଦେବାର୍ କି। ତ ସନ୍ଧ୍ୟା ମୁଇଁ ହେନ୍ତି ଏକା ଦେସି, ଦୀପ ଆଉ ଧୂପ ଦେଇଦେସି, ଆଉ ବେଶୀ କିଛି ନାଇଁ କରେ। ଆଉ ନା ମାନେ ଆମର୍ ସଣ୍ଡେଟା ଏନ୍ତି ଏକା ଗଲା, ଭଗବାନଙ୍କର୍ ଇଏରେ ଏକା ଗଲା, ଆଉ କିଛି ନାଇଁ ହେନ୍ତା। ଆକ୍ଚୁଆଲି ମୋ ନନଭେଜ୍ ଟିକେ ଆନିଥିଲେ ହେଇଥିତା, ମା ଖାଇଥିତା, ମୁଇଁ ତ ନାଇଁ ଖାଏ, ମା ହେଲେ କମ୍ ସେ କମ୍ ଖାଇଥିତା। ମୋର୍ ବି ଆଉ ଏତେ ଇଏ ନାଇଁ। ତ ଦେଖମା, କେବେ ହେନ୍ତି ଭଲ୍ ଦିନଟେ ବାରଟେ ଦେଖିକରି ତାର୍ ଲାଗି ଆନିଦେମା। ମୋର୍ ଲାଗି କହିକି ସେ ନାଇଁ ଖାଇଲେ ଗୁଟେ ଭଲ୍ ଲାଗ୍ବା କାଁ? ତ ଇଟା ପୂଜାରେ, ସରି, ମୁଇଁ ନନଭେଜର କଥା କହୁଛେଁ, ଇଟା ଭୁଲ୍ କହୁଛେଁ ମୁଇଁ, ସରି, ଏନ୍ତେ ମାଫ୍ କରିଦେବେ। ଆଉ ଦେଖୁନ୍ କେତେ ଶାନ୍ତି ଲାଗ୍ସି ନା ଆପଣମାନଙ୍କୁ? ମତେ ତ ବହୁତ୍ ଶାନ୍ତି ଲାଗ୍ସି। ଆଉ ଭଗବାନଙ୍କୁ ଏନ୍ତି ପୂଜା କରୁନ୍ ଥରେ ହେଲା, ଏତେ ଶାନ୍ତି ଲାଗ୍ବା, ଏତେ ସୁନ୍ଦର ଲାଗ୍ବା, କାଣା କହେବି। ଆଉ ଇଟା ଦେଖୁନ୍, ଇଟା ଉପରକେ ମୁଇଁ ତୁଳସୀ ଚଉରାକେ ପଳେଇ ଆସିଲି ନ, ହେଟା ଧୂପକେ ଦେଇଦେବି। ଆଉ ତାର୍ପରେ ମୁଇଁ ଯିବି। ତ ଏତ୍କି ଏକା ମୁଇଁ ଭିଡ଼ିଓ ବନେଇଛେଁ, ହେନ୍ତା କରିନ ଆଜି କଟିଛେ ଦିନଟା। ତ ଯେନ୍ତିକି ଆପଣମାନେ ଦେଖିଲେ, ସନ୍ଧ୍ୟା ଦେଇ ସାରିଲିନ, ତ ଇ ଦୀପମାନେ ନଉଛେଁ ଟିକେ ବତୁରେଇ ଦେବି। ଆଉ ମାନେ ଛୋଟିଆ ଦୀପରେ ମତେ ବେଶୀ ଭଲ୍ ଲାଗ୍ସି, ତ ଇଟା ମାନେ କମ୍ ନ ଅଛେ ଦୀପ। ମୁଇଁ ଖୁଜିଲି ବି ଇନେ କଣ୍ଟାବାଲେ, ହେଲେ ଛୋଟିଆ ଦୀପ ନାଇଁ ମିଲବାର୍କେ। ତ ଦେଖୁଛେଁ ମୁଇଁ, ଯଦି କାହିଁ କାହିଁ ଯିମି କହିଲେ ଦୀପ ଧରିକିରି ଆସ୍ମି। ତ ଯାଏସି, ଇଟା ଫାର୍ଷ୍ଟ ଏଟା ବତୁରେଇ ଦେସି ଟିକେ।